ଜୁହାର, ଜୟ ମା ସମଲେଇ। କୋଶଲି ପାଠଶାଲାକେ ସମକୁ ସ୍ୱାଗତ। ଆଜି ଆମେ time distance, speed, time and distance ଉପରେ କେତେଟା ପାର୍ଟିକୁଲାର କ୍ୱେଶ୍ଚନ ନେମା, ଯେନ୍ଟା କି ଆଗରୁ ଏକ୍ଜାମ ମାନକୁ ଆସିଛେ, ଆଗକେ ବି ଆସବା। ଆଉ ଆଜି ଯେନ୍ କ୍ୱେଶ୍ଚନ ମାନେ ନେମା, ସିମିଲାର ଟାଇପର ବିଭିନ୍ନ ଏକ୍ଜାମ ମାନକୁ ଆସି ସାରିଲାଟା ତିନି ଚାରିଟା କ୍ୱେଶ୍ଚନ ଡିସ୍କସନ କର୍ମା, ଯାର ଦ୍ୱାରା କି ପ୍ରାକ୍ଟିସ ହେଇଯିବା। ଆଉ ସେ ପ୍ରକାର କ୍ୱେଶ୍ଚନକେ ଆମେ କେନ୍ତା ଆପ୍ରୋଚରେ କର୍ମା, ଯାର ଦ୍ୱାରା କି ବହୁତ ଇଜିଲି କିଛି ସେକେଣ୍ଡସ୍ ଭିତରେ ତାର ଉତ୍ତର ଆସିଯିବା। ନାହେଲେ ସେଟା ଯଦି ଆମେ ଧାରା ଗଣିତରେ କର୍ମା, ଆମର ଯଦି ଆପ୍ରୋଚ ଠିକ୍ ନାଇଁ ଥିବା, ବହୁତ ଟାଇମ୍ ନେଇଯିବା ସେଟା, ଆଉ ଆନ୍ସର ବାହାରବା କି ନାଇଁ ଯିବି ଗ୍ୟାରେଣ୍ଟି ନାଇନ। ତ ଚାଲ, ସେ ପ୍ରକାର ନମ୍ବର କେତେଟା ନେମା। ତ ପହଲା କ୍ୱେଶ୍ଚନ ଆସିଛେ, ଏ କହିଛେ ଗୁଟେ କାରଟେ 715 କିଲୋମିଟର ଦୁରିଆକେ ଗୁଟେ ଫିକ୍ସ ସ୍ପିଡରେ କଭର କରସି, ଗୁଟେ ଫିକ୍ସ ସ୍ପିଡରେ କଭର କରସି। ଆର୍ ଯଦି ସ୍ପିଡଟା 10 କିଲୋମିଟର ଘଣ୍ଟା ପ୍ରତି ବେଗରେ ବଢ଼ିଯିବା, ଯେନ୍ ଯେତ୍କି ସ୍ପିଡରେ ଯାଏସି, ତାନୁ 10 kmph ବଢ଼ିଗଲା ବୋଲେ ଟାଇମଟା କେତେ କମ୍ ହେଲା? 2 ଘଣ୍ଟା, 2 ଘଣ୍ଟା କମିଯିବା। ତ ମୁଇଁ କହିଲି, ଯଦି ପହଲା v ସ୍ପିଡରେ ଗଲା, ପହଲା ଦିନେ t time ନେଲା, ଯଦି v plus 10 ହେଇଯିବା, t minus 2 ହେଇଯିବା। ଏଇଟା ହେଇଛେ କ୍ୱେଶ୍ଚନ। ତ ଇ ପ୍ରକାର କ୍ୱେଶ୍ଚନ ଯେନ ଆସବା, ଯଦି ଟାଇମ ମାନେ ସ୍ପିଡ ବଢ଼ିଛେ, କିଲୋମିଟରରେ ବଢ଼ିଛେ, ଗୁଣାରେ ନାଇଁ ବଢ଼ି, ଟାଇମ କମିଛେ, ସେନ ଆମେ ସିଧା ଅପସନରୁ ଯିମା, ଆଉ କିଛି ଇନ ଧାରା ଗଣିତ କରବାର ନାଇନ। ମନେକର x ଧରାଯାଉ, d ଧରାଯାଉ, ନାଇଁ, ସିଧା ଅପସନରେ ଯିମା। ଅପସନରୁ କାଣା ଦେଖମା? ଯେନ୍ଟା ଆମର ଡିଷ୍ଟାନ୍ସକେ କାଟୁଥିବା ସେ ଅପସନକେ ପିକ୍ କର୍ମା, ବାକିଟାକେ ନାଇଁ ଧରୁ। ଇନ ଦେଖ, 45, 45 ଏଇଟା ଛିଡ଼ବା କେଁ? ଛିଡ଼ବା କେଁ? ଯଦି ଛିଡ଼ବା, ଏଇଟା 9ରେ ଛିଡ଼ୁଛେ, ଇ ବି 9ରେ ଛିଡ଼ବାର ଦରକାର। 9ରେ ଛିଡ଼ବାର ଲାଗି ତାର ଯୋଗଫଳଟା, ସମଷ୍ଟିଟା 9 ହେବାର କଥା, 7 5 12 1 13, ବୋଲେ ଇଟା ନାଇଁ ହୁଏ, ଇଟା ଆମର ଆନ୍ସର କେବେ ବି ନାଇଁ ହୁଏ। 50ରେ ଛିଡ଼ବା କେଁ? 50 ଇଟା ଇନ 0 ଅଛେ, ଇନ 0ଟେ ଦରକାର 50ରେ ଛିଡ଼ବାର ଲାଗି, ବୋଲେ ଇଟା ବି ଅପସନ ନାଇଁ ହୁଏ। ଇ ଦୁହି ଭିତରୁ କେନ୍ଟା ଗୁଟେ ହେବା? ଦୁହି ଭିତରୁ କେନ୍ଟା ହେବା? 55ରେ ଛିଡ଼ୁଛେ କେଁ ଦେଖ, 55ରେ ଛିଡ଼ୁଛେ କେଁ? 715ଟା 55ର କେତେ ଗୁଣା ହେବା ଯଦି ଛିଡ଼ବା? ଦେଖ ତ କେତେ ହଉଛେ ଯେ, କେତେ ଗୁଣା? 13 ଗୁଣା, 55 ଗୁଣନ 13। ତ ମେ ବି ଇଟା ହେଇପାରେ ଆମର ଆନ୍ସର। ତ କ୍ୱେଶ୍ଚନରେ କାଣା କହୁଛେ? 10 କିଲୋମିଟର ବଢ଼ଲେ, ଇ ଯଦି 55 ସ୍ପିଡରେ ଗଲା 13 ଗୁଣା, ମାନେ 13 ଘଣ୍ଟା ଲାଗୁଛେ। ଯଦି 10 ବଢ଼େଇ ଦେଲି ମୁଇଁ, ମନେକର 65ରେ ଗଲା, 65ରେ ଗଲା କେତେ ଲାଗ୍ବା? ଏଟା ଦେଖ, 11 ଗୁଣା ଲାଗ୍ବା, 11 ଗୁଣା। ତ ଏଇଟା ଆମର ଆନ୍ସର ଆସିଗଲା ଯେ ଯଦି 55ରେ ଯାଉଛେ 13 ଗୁଣା ଲାଗୁଛେ, 13 ଘଣ୍ଟା ଲାଗୁଛେ, 65ରେ ଗଲେ 11 ଘଣ୍ଟା ଲାଗୁଛେ, 2 ଘଣ୍ଟା କମିଗଲା ସ୍ପିଡ। 55ରୁ 65 10 ଘଣ୍ଟା ହେଲା, ତ ଆମର ଆନ୍ସର କେନ୍ଟା ହେବା? 55। ତ ଇ କ୍ୱେଶ୍ଚନକେ ଆମେ ଆପ୍ରୋଚ ଏନ୍ତା କର୍ମା, ଅପସନରୁ ଯିମା, ଯେ ଛିଡ଼ଲା ନମ୍ବରକେ ଅପସନ ପିକ୍ କର୍ମା, ସାଙ୍ଗେ ସାଙ୍ଗେ ଆନ୍ସର ପାଏମା। ଏଟାକେ ଯଦି ଧାରାରେ କର୍ମା, ଘରେ କରି ଦେଖ କେତେ ଟାଇମ ଲାଗ୍ବା, ଏଟା କେତେ ସେକେଣ୍ଡ ଭିତରେ ଆରାମସେ ହେଇଯିବା। ଚାଲ, ପ୍ରାକ୍ଟିସ ଲାଗି ଆଉ ଗୁଟେ କ୍ୱେଶ୍ଚନ ନେମା। କହିଛେ 600 କିଲୋମିଟରର ଦୂରୀ ଯିବାର ଲାଗି ଗୁଟେ ଟ୍ରେନକେ ଯେତ୍କି ଟାଇମ ଲାଗ୍ସି, ଗୁଟେ ଟ୍ରେନକେ ଯେତ୍କି ଟାଇମ ଲାଗ୍ସି, ଦୁଇଟା ଟ୍ରେନ ଅଛେ, ଗୁଟେ ଫାଷ୍ଟର ଯାଉଛେ, ଗୁଟେ ସ୍ପିଡ ଯାଉଛେ ଟିକେ, ଆଉ ଗୁଟେ ସ୍ଲୋ ଯାଉଛେ। ଯିଏ 10 କିଲୋମିଟର କମ୍ ଯାଉଛେ, ଯାର କମ୍ ଅଛେ, ସେ ଯଦି ଟି ଟାଇମ ନଉଛେ, ଯେନ୍ ଫାଷ୍ଟ ଯିବା ତାରନୁ 10 କିଲୋମିଟର ଯିଏ ଅଧିକା ଯାଉଛେ, ତାହାକେ 3 ଘଣ୍ଟା କମ୍ ଲାଗୁଛେ। ତ ଇ ପ୍ରକାର କ୍ୱେଶ୍ଚନକେ ଆମେ କାଁ ବୋଇଲି ମୁଇଁ, ଅପସନକେ ଦେଖମା, ଅପସନରୁ ଯିମା, 600ରେ ଛିଡ଼ଲା ନମ୍ବର ଆଗ ଦେଖିଦେମା, ସେଟା ଆମର ଆନ୍ସର ହେବା। ଚେକ୍ କର୍ମା, 30 ଛିଡ଼ୁଛେ କେଁ? ପହଲା କେନ୍ଟା ନାଇଁ ଛିଡ଼ବାର୍? 35 ନାଇଁ ହୁଏ, 45 ନାଇଁ ହୁଏ, ଇ 30 ଆଉ 40 ଭିତରୁ ଆମର ଆନ୍ସର ହେବା। 30ରେ ଗଲେ କାଣା ହଉଛେ? 20 ଘଣ୍ଟା ଲାଗୁଛେ, 20 ଘଣ୍ଟା ଲାଗ୍ବା, 30ରେ ଗଲେ 20 ଘଣ୍ଟା। ତ ଯଦି ଇଟା 20 ଘଣ୍ଟା ହେଲା, ତାପରେ ବଡ଼ ଯେନ୍ଟା ଫାଷ୍ଟର ଟ୍ରେନର କେତେ ହେ ଏଟା? ତ ଇଟା ବି ଆନ୍ସର ନାଇଁ ହୁଏ, ଆମର ଆନ୍ସର 40 ହେଇଯିବା, ଆନ୍ସର 40। ଏବେ ଖାଲି ଚେକ୍ କର୍ମା, ଏ କି ନାଇଁ ଯେ 40ରେ ଗଲେ କେତେ ଘଣ୍ଟା ଲାଗ୍ବା ବାବୁ? ଏଟା ଯଦି ସ୍ଲୋ ଟ୍ରେନର ସ୍ପିଡ ଯଦି 40 ହେଲା, 40 ହେଲା, କେତେ ଘଣ୍ଟା ଲାଗ୍ବା? 15 ଘଣ୍ଟା ଲାଗ୍ବା 600 ଯିବାର ଲାଗି। ଏବେ ଏଇଟା ସ୍ଲୋରେ, ଏଇଟା ଆମକୁ ପଚରିଛେ, ଆମେ ଆନ୍ସର ଏଇଟା 40 ବୋଲି ଜାନିଗଲାନ, ଯେହେତୁ 30 ନାଇଁ ହେଲା, 40 ହେଲା। ଏବେ ଚେକ୍ କର୍ମା ଖାଲି। ଏବେ 50, 50 ହେଲେ କେତେ ଲାଗ୍ବା? 12 ଘଣ୍ଟା। ତ 3 ଘଣ୍ଟା କମ୍ ଲାଗଲା କି ନାଇଁ ଲାଗି? ତ 40 ସ୍ପିଡରେ ଗଲେ 15 ଘଣ୍ଟା ଲାଗଲା, 10 kmph ଯଦି ଅଧିକା ଯେନ୍ଟା ଫାଷ୍ଟର ଟ୍ରେନ, ତାହାକେ 12 ଘଣ୍ଟା ଲାଗଲା। ତ ଆମର ଆନ୍ସର କାଣା ହେବା? 40, ସ୍ଲୋ ଟ୍ରେନରଟା 40, ଅପସନ ସି। ଆଉ ଗୁଟେ କ୍ୱେଶ୍ଚନ ଦେଖୁ। ତ ଏ କ୍ୱେଶ୍ଚନକେ ଦେଖ, ଇଏ କହିଛେ ଗୁଟେ କାରଟେ 840 କିଲୋମିଟର ଯିବାର ଲାଗି ଯେତ୍କି ଟାଇମ ଲାଗ୍ସି, ଯଦି ସ୍ପିଡ 10 କିଲୋମିଟର ଘଣ୍ଟା ପ୍ରତି ବଢ଼ିଯିବା, 10 kmph ଅଧିକା ହେଇଯିବା, 2 ଘଣ୍ଟା ଟାଇମ କମିଯିବା। ଇନ୍ତା ନମ୍ବର ଆମେ କଲା, ଏ ଅପସନକେ ଯିମା କହଲା, 840ରେ ଛିଡ଼ଲାଟା ଆମର ଆନ୍ସର ହେବା। ଯଦି ଦୁଇଟା ଅପସନ୍ ଅଛେ, ଚେକ୍ କର୍ମା। 840ରେ ଛିଡ଼ଲାଟା କେନ୍ଟା ଅଛେ? 45ରେ ଛିଡ଼ବା? ନାଇଁ ଛିଡ଼େ। 50ରେ ଛିଡ଼ବା? ନାଇଁ ଛିଡ଼େ। 75ରେ ବି ନାଇଁ ଛିଡ଼େ। ଆମର ଆନ୍ସର ହେଲା 60। ଆଚ୍ଛା, 60 ହେଲା। ଆନ୍ସର କାଣା ହେଇଯିବା? 60। ଏବେ ଆମେ ଜାନବାର୍ ଲାଗି ଚେକ୍ କରୁଁ, 60 ଠିକ୍ ହେ କି ନାଇଁ। ଯଦି 60 ସ୍ପିଡରେ ଗଲା ରେ ବାବୁ, କେତେ ଘଣ୍ଟା ଲାଗଲା ତାହାକେ? 1484, 14 ଘଣ୍ଟା ଲାଗଲା, 14 ଘଣ୍ଟା। ଏବେ ସ୍ପିଡ ଯଦି 10 ବଢ଼ିଯିବା, 70 ହେଇଯିବା, 70 ଗଲେ କେତେ ଲାଗବା? 12 ସତା 84, 2 ଘଣ୍ଟା କମ୍ ଲାଗଲା କି ନାଇଁ? ତ ଆମର ଆନ୍ସର 60। ଅପସନ୍ କେନ୍ତିରେ ଅଛେ? ସି। ତ ଏ କ୍ୱେଶ୍ଚନଟା ଦେଖ, ଏ କହିଛେ 1500 କିଲୋମିଟର ଦୂରୀ ଯିବାର ଅଛେ ଗୁଟେ ଏରୋପ୍ଲେନକେ, ଯେ କି 30 ମିନିଟ୍ସ ଲେଟ୍ରେ, ଅଧା ଘଣ୍ଟା ଲେଟ୍ରେ ଛାଡ଼ଲା। ତ ଲେଟ୍ରେ ଛାଡ଼ଲା ବୋଲେ ଲେଟ୍ ହେଇଥିବା, ସେଥିର୍ଲାଗି ସେ କାଁ କଲା, ତାର ସ୍ପିଡକେ 250 କିଲୋମିଟର ଘଣ୍ଟା ପ୍ରତି ବେଗରେ ବଢ଼େଇ ଦେଲା, ଯାର ଦ୍ୱାରା କି ସେ ରାଇଟ୍ ଟାଇମ୍ ପହଞ୍ଚିବା। ତ ଏବେ କହ, ସେ ପ୍ଲେନ୍ର ସ୍ପିଡଟା କେତେ ବୋଲି ପଚରିଛେ। ମୁଇଁ ଇ ପ୍ରକାର କ୍ୱେଶ୍ଚନ ଯେନ୍ ଆମେ କଲା ଏତେବେଲ୍, ଇଟା କହମା ଆମେ ଅପସନ୍ ଦେଖିଦେମା, ଇ 1500ରେ ଛିଡ଼ଲାଟା ହିଁ ଆମର ଅପସନ୍ ହେବା, ଆନ୍ସର ହେବା। ଯଦି ଗୁଟେ ଅଛେ ସେଟା ଆନ୍ସର ହେବା, ଯଦି ଦୁଇଟା ଅଛେ ବୋଲେ ଚେକ୍ କର୍ମା। ଏନେ ଦେଖ, 720ରେ ଛିଡ଼ୁଛେ? ନାଇଁ ହେ। 730 ବି ନାଇଁ ହେ, 740 ବି ନାଇଁ ହେ, ଆମର ଆନ୍ସର ହେଇଯିବା 750। ଆନ୍ସର ହେବା 750। କେନ୍ତା କରି ହେଲା ଦେଖୁଁ, 750 ତାର ଅରିଜିନାଲ ସ୍ପିଡ ଥିଲା, 750ରେ ଗଲେ କେତେ ଘଣ୍ଟା ଲାଗବା? 2 ଘଣ୍ଟା ଲାଗବା। ତ ଇଏ ସ୍ପିଡ ବଢ଼ାଲା, ସ୍ପିଡ ବଢ଼ାଲା କେତେ? 250 ବଢ଼େଇ ଦେଲା ବୋଲେ 1000 ହେଲା। 1000 ସ୍ପିଡରେ ଗଲେ ତାହାକେ 1.5 ଘଣ୍ଟା ଲାଗବା, 1.5 ଘଣ୍ଟା। ତ ଅଲରେଡି ସେ ଅଧା ଘଣ୍ଟା ଲେଟ୍ରେ ଛାଡ଼ିଛେ, 750ରେ ଦେଇଥିଲେ 2 ଲାଗିଥିତା। ସ୍ପିଡ ବଢ଼ାଲା ଏଥିର୍ ଲାଗି ଯେ ସେ ଅଧା ଘଣ୍ଟା ତାହାକେ କମ୍ ଟାଇମ୍ ଲାଗବା ବୋଲି, 30 ମିନିଟ୍ ଲେଟ୍ ବାହାରିଛେ, ସେଥିର୍ ଲାଗି 1.5 ଘଣ୍ଟାରେ ସେ ପହଞ୍ଚିଲା। ଅଧା ଘଣ୍ଟା ମେକଅପ୍ କରବାର୍ ଲାଗି 250 କିଲୋମିଟର ସେ ବଢ଼ାଲା। ତ ଆମର ଆନ୍ସର ହେଇଗଲା 750। 750ରେ ଗଲେ 2, 1000ରେ ଗଲେ 1.5। ଆନ୍ସର କେନ୍ଟା? 750। ଯଦି ଭିଡିଓ ଭଲ୍ ଲାଗଲା ବୋଲେ ଲାଇକ୍ କର, ଯେନ୍ ମାନେ ଚ୍ୟାନେଲରେ ନୂଆ ଅଛ ସେମାନେ ଚ୍ୟାନେଲକେ ସବସ୍କ୍ରାଇବ୍ କର, ଯାର୍ ଦ୍ୱାରା କି ଏନ୍ତା ଭିଡିଓ ମାନେ ଆମେ ଆଗକେ ଆର୍ ବି ବନାମା। ତ ମୁଇଁ କହେମି, ତୁମର୍ ମାନକର୍ ଗୁଟେ ଗୁଟେ ଲାଇକ୍, ଗୁଟେ ଗୁଟେ ସବସ୍କ୍ରାଇବ୍ ମୋର୍ ମନେ ତହକ ଦେବା ଭରି, ଆର୍ ସେ ତହକେ ତହକି କରି ମୁଇଁ ଫେର୍ ବହୁତ ଜଲ୍ଦି ଆସ୍ମି କିଛି ନୂଆ କନସେପ୍ଟ ସାଙ୍ଗେ, ନୂଆ କ୍ୱେଶ୍ଚନ୍ ଧରି। ରହିଲି, ଜୁହାର, ଜୟ ମା ସମଲେଇ।